Hello guys, welcome to my mini vlog. ତୁମେମାନେ କେନ୍ତା ଅଛ? ମୁଇଁ ତ ଭଲ୍ ଅଛେଁ। ତୁମେମାନେ କେନ୍ତା ଅଛ, ମତେ କମେଣ୍ଟରେ ଜଣାବ। ମୁଇଁ ପହଞ୍ଚି ଗଲିନ ଏଇଟା ବସ୍ ଷ୍ଟପ୍କେ। ତେଲେନା ମନ୍ଦିର୍ ଯିବାର୍ ଅଛେ। ଏଛିନି ବସ୍ ଆଦେ ଆସୁଛେ। 19 ନମ୍ବର ବସ୍ ଆସିଗଲାନ, ଦେଖ ଆଦେ ପହଞ୍ଚିଗଲା। ଏଛିନି ମୁଇଁ ବସ୍ ଥି ବସିଯିମି ଆଉ ପଲେଇ ଯିମି ହସୁରକେ। ହସୁରକେ ପହଞ୍ଚିକରି ମୁଇଁ ତମକୁ ଦେଖଉଛେଁ। ମୁଇଁ ପହଞ୍ଚି ଗଲିନ ଏଛିନି ହସୁର ବସ୍ ଷ୍ଟପ୍କେ। ଏଛିନି ମତେ ଚାଲି ଚାଲି ଯିବାର୍ ଲାଗିନ୍ ପଡ଼ବା। ଚାଲ, ତମକୁ ଦେଖାମି କେନ୍ତା ଯିମି ଯେ। ଇନୁ ମତେ ଯିବାର୍ ଲାଗିନ୍ 20 ମିନିଟ୍ ଲାଗିଯିବା। ଭିଡିଓକେ ଦେଖୁଥ, କେନ୍ତା ଯିମି ଯେ ଦେଖାମି। ଇନୁ ସେ ମନ୍ଦିରଟା ଦିଶୁଛେ ଦେଖ, ହେଠାନ୍କେ ମତେ ଯିବାର୍ ଅଛେ। ଆରୁ ମତେ କିନ୍ଦ୍ରି କରି ବି ଯାଇକେ ପଡୁଛେ। ଆଉ ଲୋକମାନେ ଯାହା ଯାଇଥିଲେ ସିଆଡୁ ଫିରୁଛନ୍ ବି, ଆଉ ଇଆଡୁ ବି ଅଧା ଯାଉଛନ୍ ନ। ଏଛିନି ମୁଇଁ ପହଞ୍ଚି ଗଲିନ, ଦେଖ ଦିଶୁଛେ। ଏଛିନି ମତେ ସିଢ଼ି ଚଢ଼ିକେ ଲାଗ୍ବା। ଏତେ ଦୂର ମୁଇଁ ଚାଲି ଚାଲି ଆଇଲିନ, ଥକି ଗଲିନ। ଏଖେନ୍ ଫିର୍ ବି ମତେ ସିଢ଼ି ଚଢ଼ି ଲାଗ୍ବା। ଏତେ ଦୂର ଆସିଛେଁ, ଯେନ୍ତା ହେଲେ ବି ଏଖେନ୍ ସିଢ଼ି ଚଢ଼ିକେ ଲାଗ୍ବା ମତେ। ଚାଲ ଯିମା ଏଛିନି ଉପରକେ। ଦେଖ, ଉପରନୁ ମସ୍ତ ଦିଶସି, ଲେକିନ୍ ତଲକେ କୁଦି କୁଦା କରି ଟିକେ ଚଢ଼ି ଲାଗୁଛେ। କାଁ କରବ କହ, ଥକି ଯିସି। ଏଠି ଥକି ଗଲି, କେନ୍ତା ଚାଲୁଛେଁ ଦେଖ ନ। ଆଉ ବି ଏତେ ଦୂର ଚଢ଼ିକେ ଲାଗ୍ବା ମତେ। ଯେତେ ଦୂର ଚଢ଼ଲି ନା, ତାର୍ନୁ ଡବଲ୍ ଚଢ଼ିକେ ଲାଗ୍ବା। ଦେଖ, ଯେତେ ଦୂର ଚଢ଼ିଛେଁ, ତାର୍ନୁ ତାର୍ ଦୁଇ ଡବଲ୍ ଚଢ଼ିକେ ଲାଗ୍ବା ମତେ। ଦେଖ, ଉପରନୁ କେନ୍ତା ମସ୍ତ ଦିଶୁଛେ ଯେ। ଆର୍ ଟିକେ ଉପରକେ ଯିବ ହେଲେ ଆଉ ମସ୍ତ ଦିଶବା। ଏଟା ଠିଆ ହେଇଛେଁ। ଆଉ ଏଛିନି ବି ମତେ ଯାଇ ଲାଗ୍ବା। ଏଛିନି ଚାଲ ଆଉ ଆଗକେ ଯିମା। ଆଉ ମୁଇଁ ଉପରକେ ଯାଉଛେଁ ଏଛିନି, ଉପରକେ ଗଲେ ମୁଇଁ ଭ୍ୟୁଜ୍ ଦେଖାମି, କେନ୍ତା ଦିଶୁଛେ ଉପରନୁ ଯେ। ଏଛିନି ମୁଇଁ ଉପରକେ ପଲେଇ ଆସଲିନ ଦେଖ। ଆଉ ଉପରନୁ କେନ୍ତା ଦିଶୁଛେ ଦେଖ, କେତେ ସୁନ୍ଦର ଦିଶୁଛେ ହେଲା। ଉପରନୁ ତଲକେ ଦେଖବ ବୋଲେ କେତେ ସୁନ୍ଦର ଦିଶୁଥିସି। ଦେଖବାର୍ ଲାଗି ତ ମଜା ଲାଗ୍ସି, ବାକି ଚାଲି ଚାଲି ଯିବାର୍ ଲାଗି କେନ କଡ଼ା ଲାଗ୍ସି। ଦେଖ, କେତେ ଲୋକ୍ ବାକ୍ ବି ଆସୁଛନ୍ ନେ। ଦେଖ, ଏଛିନି ସେ ମନ୍ଦିର୍କେ ପହଞ୍ଚି ଗଲିନ ଆଦେ ପୁରା। ଇ ମନ୍ଦିର୍କେ ତେଲେନା ମନ୍ଦିର୍ କହେସନ୍, ବାକି ତାମିଲ୍ ମାନେ କାଁ କହେସନ୍ ଯେ ମୁଇଁ ଜାନିନି। ଦେଖ, ଉପରେ ବି କେତେ ଲୋକ୍ ବାକ୍ ଅଛନ୍ ଯେ। ସେ ମନ୍ଦିରଟା ଆଦେ, ଏଟା ଗେଟ୍ ଏ, ମନ୍ଦିରଟା ଟିକେ ଭିତରେ ଅଛେ। ଆଉ ସାଇଡ୍ ଆଡୁ ଦିଶୁଛେ ଯେ, ବହୁତ ମସ୍ତ ଦିଶୁଛେ। ଭିତର୍ ଦି ଗଲେ ପୂଜା କରସନ୍ ଭିତରେ, ଆଉ ହେ ଯେନ୍ ଦିଶୁଛେ ନା, ହେ ତାର୍ ଉପରେ ବି ଚଢ଼ିକରି ପୂଜା କରସନ୍ ହେଲା। ହେ ଗେଟ୍ ଯେନ୍ ଦିଶୁଛେ, ହେଟା ଗେଟ୍ ଏ, ମନ୍ଦିର୍ ନୁହେଁ। ମନ୍ଦିର୍ ଆଏ, ବାକି ଗେଟ୍ ଭିତରେ ଅଛେ, ତାର୍ ଉପରେ ହେଟା ପୂଜା କରସନ୍, ପୁରା ଉପରକେ ଚଢ଼ିକରି। ଆଉ ସେ ଭିତର୍ ଦି ନାଇଁ ହେଲେ ପୂଜା କରବାରଟା, ମନ୍ଦିରଟା ସେ ଭିତର୍ ଦି ଅଛେ, ହେଟା ଖାଲି ଗେଟ୍ ଥିଲା। ଦେଖ, ସାଇଡ୍ ଆଡ଼େ ବି କେତେ ସୁନ୍ଦର ଦିଶୁଛେ। ପୁରା ଉପରକେ ପଲେଇ ଆସିଛେଁ ଏଇଟା। ଦେଖ, ଉପରନୁ ମନ୍ଦିର କେନ୍ତା ଦିଶୁଛେ ମୁଇଁ ଦେଖଉଛେଁ, ଦେଖ। ଦେଖ, ଏଇଟା ସାଇଡ୍ ଆଡ଼ୁ ଦେଖଉଛେଁ। ମୁଇଁ ଆଗାଡ଼ୁ ବି ଯିମି ଆଉ ଦେଖାମି। ଆଗାଡ଼ର ଭିଡିଓ ବି କରିଛେଁ, ଦେଖାବି। ଇ ମନ୍ଦିରର ନାଁ ବି କାଏଁ ନା ଯେ ମୁଇଁ ଜାନିନି, ବାକି ଲେଖା ତ ହେଇଛେ ଅଲଗା, କହେସନ୍ ତେଲେନା ମନ୍ଦିର କହିକି। ତାମିଲ୍ ମାନେ କାଁ କହେସନ୍ ଯେ ମୁଇଁ ତ ଜାନିନି ଗା। ଛାଡ଼, ତାମିଲ୍ ମାନେ ଜାଣା ବି କହୁନ୍, ଲେଖା ତ ହେଇଛେ ଅଲଗା, ତେଲେନା ମନ୍ଦିର କହେସନ୍ ମୋର୍ ଶୁନବାର୍ ନୁ। ଦେଖ, ସାଇଡ୍ ଆଡୁ କେତେ ମସ୍ତ ଦିଶୁଛେ ଯେ। ଯାହା ଏନେ ଫଟୋ ଫୁଟା ହେବାର୍ କଥା ହେଇଗଲୁ, ଆଉ କାଣା ଏଖେନ୍। ଯିମୁ, ହେନେ ଲେଖା ବି ହେଇଛେ, ଦେଖ, ଅଲଗା ଲେଖା ହେଇଥିବା। ଯେ ଯଦି ମନ୍ଦିରର ନାଁ ଯଦି ଜାନିଥିବ ବୋଲେ ବି ମତେ ଟିକେ କମେଣ୍ଟରେ ଜଣାବ। ଦେଖ, ଏଟା ଗେଟ୍ ଏ, ଉପରେ ଖାଲି ପୂଜାଟା ହେସି। ଆଉ ଭିତର୍ ଦି ଯିବ ହେଲେ ଭିତରେ ପୂଜାଟା କରସନ୍। ଦେଖ, ଆଗାଡୁ ଦେଖଉଛେଁ, କେନ୍ତା ଦିଶୁଛେ ଯେ ମତେ କହେବ। ଦେଖ, କେତେ ସୁନ୍ଦର ଦିଶୁଛେ ବି। ଗେଟ୍ ଏ ଖାଲି ଏଟା, ଭିତରେ ଗଲେ ଦିଶସି। ଇନ ଦିଶୁଥିବା ଦେଖ, କାଣା ଲେଖା ହେଇଛେ ଯେ ମତେ କହେବ ଟିକେ, ଯଦି ଜାନିଥିବ ହେଲେ। ଆଉ ମୁଇଁ ଯେନ୍ତା ଦିଶୁଛେ ଝାଲମୁଢ଼ି କେ ନି କହି, ମତେ ଦେଖିକରି ମନ୍ ଲାଗିଗଲାନ ଖାଇବାର୍ ଲାଗି। ଦେଖ, କେନ୍ତା ମୁଢ଼ିକେ ପୁରା ହଲଦିଆ କରି କରି ରଖିଦେଇଛନ୍ ଯେ। ଦେଖ, ଆଜି ଖାଇ ପକାବି, ମଜା ଲାଗିଯିବା। ଦେଖ, ସାଇଡ୍ ସାଇଡ୍, ଦୁଇ ସାଇଡ୍ ମରା ହେଇଛେ ଝାଲମୁଢ଼ି। ଏଇଠି ସାଇଡ୍ ସାଇଡ୍ ମରା ହେଇଥିଲା ଷ୍ଟେସନାରୀ ଗୁରା ବି। ବେଶୀ ନାଇଁ, ଟିକେ ଟିକେ ମରା ହେଇଥିଲା। ଯତ୍ରା ମତ୍ରା ଟିକେ ହେସି, ହେତେ ନି, ଟିକେ କମ୍ କମ୍। ମଜା ଲାଗିସି। ଇନେ ଯିଏ ବି ଆସ୍ବ ବୋଲେ ବି ଝାଲମୁଢ଼ି ଖାଇକି ଯିବ, କେନ୍ତା ମଜା ଲାଗ୍ବା। ଦେଖ, ଅନ୍ଧାର ହେଇଗଲାନ, ଅନ୍ଧାର କହିଲେ ଏତେ ଅନ୍ଧାର ନାଇଁ, ଟିକେ ବୁଡ଼ିଛି ଏଇଟା। ଉପରଆଡୁ କେନ୍ତା ମସ୍ତ ଦିଶୁଛେ ଦେଖ। ମୁଇଁ ତ ଖାଇଥିଲି, ଖାଇଥିଲି, ଏଖେନ୍ ଉତରି ଲାଗ୍ବା ମତେ, ନାହେଲେ ଥକା ଲାଗ୍ବା ନା, ହେଥିଲାଗି ମୁଇଁ ଝାଲମୁଢ଼ି ଖାଇଥିଲି, ଖାଇଥିଲି, ଏଇଟା ଉତରିକିନା ପହଞ୍ଚି ଗଲି ନା ତଲକେ। ମୁଇଁ ପଲେଇ ଆସିଲି ତଲକେ। ଏଛିନି ଦେଖ ଯାଉଛେଁ।